ହେଲୋ ଗାଇସ୍, ଜୁହାର, ଜୟ ମା ଚରଦାଇ। ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଆଉ ଇଟା ଦେଖୁନ୍, ସକାଲୁ ଇଟା ଟିକେ ସଜେଇ ସୁଜା ନଉଛେଁ, ଟିକେ ଇଆଡ଼େ ସିଆଡ଼େ ହେଇଯାଇଥିସି ବେଲେ ଇଟା ତାପରେ ଚଉତି ଚଉତା କରି ଥୁଇ ଦଉଛେଁ। ଆର୍ ସକାଲୁ ସକାଲୁ ତ କବାର୍ କମ୍ ହେନ୍ତା ଥିସି ବେଲେ, ଆଉ ତାର୍ ମାନେ ଇଟା ଇଆଡ଼େ ସିଆଡ଼େ ନାଇଁ ହେଇଥିଲେ ବୋଲି ଟିକେ ସଜେଇ ନେଲେ ଟିକେ ଭଲ୍ ଲାଗ୍ସି। ଆଉ ସକାଲୁ ଚଉତି ଚଉତା ଦେଇକରି ତାପରେ ମୁଇଁ ବାକି କବାର୍ କମ୍ ହେଟା କର୍ମି। ଆର୍ ଇ ଘରେ ଶୁଇଥିସନ୍ ବେଲେ ମୁଇଁ ବେଶୀ ଘରକେ ତାର୍ ମାନେ ନାଇଁ ଦେଖେଁ, ଆର୍ ଶୁଇଥିଲେ ଟିକେ ଭଲ୍ ନାଇଁ ଲାଗେ। ବେଲେ ଇଟା ଦେଖୁନ୍, ଟିକେ ଝଡ଼ା ଝୁଡ଼ି ସବୁ କରିଦଉଛେଁ। ଆର୍ ମଇଲା ତ ହେନ୍ତେ ହେତ୍କି ନାଇଁ ହୁଏ, ତଥାପି ବିଲ। ଆଉ ଇଟା ତ ପାଏନ୍ ପୁଟୁର୍ ପୁଟୁର୍ ବର୍ଷୁଛେ ଯେତେବେଲେ ଦେଖିବେ। କିଛି କଚାକୁଚି ବୋଲି ବେଶୀ ଜିନିଷ୍ ଟିକେ କରି ନାଇଁ ହେବାର୍, ଯେତ୍କି ଦରକାର୍ ସେତ୍କି କଚାକୁଚି ହେଟା କରୁଛୁଁ। ଆର୍ ଇଟା ଦେଖୁନ୍, ସୋଫାର ବୋଲି ହେଟା କଭର୍ ମାନେ ଟିକେ ସାଇଜ୍ କରିଦଉଛେଁ। ଇଆଡ଼େ ସିଆଡ଼େ ହେଇଥିସି ତ, ବେଲେ ହେଟା ସାଇଜ୍ ଟିକେ କରି କରି ସଜେଇ ସୁଜା କରି ଟିକେ ଝାଡ଼ୁ ଝୁଡ଼ା କରିଦେଲେ ସକାଲୁ ଟିକେ ଭଲ୍ସେ ଭଲ୍ ଲାଗ୍ସି। ଆର୍ ଉପର୍ ବେଲି ଟିକେ ହେନ୍ତା କମ୍ କଲେ ବୋଲି ଚଲ୍ସି, ସକାଲ୍ ବେଲଟା ଟିକେ ଭଲ୍ସେ କରିଦେଲେ ଟିକେ ଭଲ୍ ଲାଗ୍ସି। ଆର୍ ସକାଲୁ ଇ କବାର୍ କମ୍ ସବୁ ଥିସି। ଆର୍ ଇଟା ଦେଖୁନ୍, ଭିତର୍ ଭିତର୍ ହେଟା ଝାଡ଼ୁ ଝୁଡ଼ା କରି କରି ଏଟା ତାପରେ ପଟିକ ଟିକେ ହେଟା ଝାଡ଼ୁ ଝୁଡ଼ା ଟିକେ କରିଦଉଛେଁ। ଆଉର୍ ବାହାର୍ ତ ମୁଇଁ ଆଘରୁ ହେଟା ଝାଡ଼ୁ କଲିନ। ଆଉର୍ ତାପରେ ଏଇଟା ଦେଖୁନ୍, ସିଢ଼ି ସୁଢ଼ା ଗଲି ଟିକେ ହେନ୍ତା ଟିକେ କରିଦଉଛେଁ। ଆର୍ ଇଟା ବର୍ଷା ମାସେ ହେତ୍କି ଅସ୍କଟ୍ ନାଇଁ ହୁଏ, ଖରା ମାସେ ଟିକେ କି ଶୀତ୍ ମାସେ ଟିକେ ହେନ୍ତା ଇଟା ହେସି। ଆର୍ ଆମର୍ ଆଜ୍ଞା ଯାଇଥିଲେ, ଫୁଲ୍ ଟିକେ ଆନବ ବୋଲି କହିଥିଲି ଯେ, ବେଲେ ହେଟା ଫୁଲ୍ ଟିକେ ଆନିଦେଲେ। ଆର୍ ଫୁଲ୍ ଟିକେ ନାଇଁ ହେଲେ ବୋଲି ମହାପ୍ରଭୁଙ୍କୁ ଟିକେ ପୂଜା କରବାର୍ ଲାଗି ଟିକେ ଭଲ୍ ନାଇଁ ଲାଗେ। ଫୁଲ୍ ଫୁଲା ଟିକେ ମଖାଲେ ଟିକେ ଭଲ୍ ଲାଗ୍ସି। ଆର୍ ଦେଖୁନ୍, ଭାତ୍ ହେଟା ବସେଇ ଦେଲିନ। ଆର୍ ତାପରେ ଇଟା ଆଲୁ, ଝୁଲେର୍, ପୁଟଲ୍ ଆଉର୍ ଇଟା ସିମଲା ମିର୍ଚା, ପିଆଜ୍ କରି ଇଟା ତାର୍ ମାନେ ସନ୍ତଲା କରିଦଉଛେଁ। ଆର୍ ଇଆଡ଼େ ଦାଏଲ୍ ଘୋଲି ବସେଇ ଦେଲିନ, ହେଟା ଦାଏଲ୍ ଘୋଲି ହେଟା ସିଟି ମାରଲାନ, ହେଇ ହେଇ ବସଲାନ। ଆର୍ ତାପରେ କରଡ଼ିର ଖଟା ଟିକେ କର୍ମି। ଆର୍ ଆମର୍ ନିନି ଫେର୍ ସ୍କୁଲ୍ ଯିବା ବେଲେ ତାର୍ ଲାଗି ଟିକେ ପରଟା ହେଟା କରିଦେମି ବେଲେ ସେ ଧରିକରି ସ୍କୁଲ୍ ଯିବା। ଆର୍ ସନ୍ତଲା ଟିକେ ହେଟା ଦେମି। ଆର୍ ଆମର୍ ସାନ୍ ନିନି ଟିକେ ସନ୍ତଲା ପସନ୍ଦ କରସି, ଆର୍ ଆମର୍ ବଡ଼୍ ନିନି ଟିକେ ଆଲୁ ଚନାର ତରକାରୀ କି ଆଲୁ ତରକାରୀ ହେନ୍ତା ଟିକେ ପସନ୍ଦ କରସି ପରଟାରେ ଖାଏବାର୍ ଲାଗି। ଆର୍ ସକାଲ୍ ବେଲେ ଟିକେ ଆମର୍ ବଡ଼୍ ନିନି ପରଟା ଖାଏବାର୍ ଲାଗି ପସନ୍ଦ ନାଇଁ କରେ, ରାତି ଟିକେ ଖାଏସି। ବେଲେ ଇଟା ଦେଖୁନ୍, ତାପରେ ହେଟା ସନ୍ତଲା ହେଟା କରିଦେଲିନ। ଆର୍ ଏଟା ଦାଏଲ୍ ଘୋଲି ହେଟା ସିଝେଇ ଦେଇଥିଲି। ଆର୍ ପ୍ରେସର୍ ଯଦି ଟିକେ ଉଛିଲା ମିତାର୍ ହେବା ବେଲେ ଗିନାଟେ ଦେଇଦେଲେ ପ୍ରେସର୍ ନାଇଁ ଉଛିଲେ ବେଲେ ମୁଇଁ ସେଥିର୍ଲାଗି ଗିନାଟେ ଘୋଲି ଦେଇ ଦେଇଥିସି। ଆର୍ ଇଟା ଦେଖୁନ୍, କରଡ଼ିକେ ଖଟା ହେଟା କରୁଛେଁ। କରଡ଼ି ଟିକେ ଭାଜି କରି ତାପରେ ଏଟା ଟମାଟର୍ ଦେଇକରି ଏଟା ତାପରେ ଢାପି ଦଉଛେଁ ବେଲେ ନୁନ୍ ଟିକେ ଦେଇଦେଲେ ସିଝି ଯାଏସି। ଆର୍ ଇଟା ମୁଇଁ ଦାଲି ତାର୍ ମାନେ ଟମାଟର୍ ଘୋଲି ଦେଇ ଦେଇଥିସି। ଆର୍ ଇଆଡ଼େ ସନ୍ତଲା ହେଇଗଲା, ଇଆଡ଼େ କରଡ଼ି ଖଟା ଘୋଲି ହେଇଗଲାନ। ତାପରେ ଦାଏଲ୍କେ ଟିକେ ପରଜି ଦେମି। ଆର୍ ତାପରେ ଆମର୍ ନିନି ଲାଗି ହେଟା ପରଟା କର୍ମି, ସ୍କୁଲ୍କେ ନେବା। ଆର୍ ବାକି ଜଲଖିଆ ଟିକେ କରବାର୍ ଲାଗି ଭଲ୍ ନାଇଁ ଲାଗବାର୍, ଆମର୍ ବଡ଼୍ ନିନି ନାଇନ ବେଲେ ଟିକେ ହେନ୍ତା ଜିନିଷ୍ କଲେ ଟିକେ ଭଲ୍ ନାଇଁ ଲାଗବାର୍। ଆର୍ ସେ ଥିଲେ ଟିକେ ଭଲ୍ ଲାଗ୍ସି। ହେଲେ ଘୋଲି ଦିନୁ ଦିନ୍କେ ନାଇଁ କଲେ ନାଇଁ ହୁଏ। ଆମର୍ ସାନ୍ ନିନି ଘୋଲି ଅଛେ, ସେ ତାକେ ହେଲେ ଖାଏବାର୍ କାଣା ମନ୍ ନାଇଁ କେଁ। ବେଲେ ଇହାଦେ ଟିକେ ନୂଆ ନୂଆ ଯାଇଛେ ବେଲେ ଟିକେ ହେନ୍ତା ଜିନିଷ୍ ମାନେ କରବାର୍ ଲାଗି ଭଲ୍ ନାଇଁ ଲାଗବାର୍। ହେଲେ କାଁ କରବି, ଛୁଆମାନକୁ ନାଇଁ ଛାଡ଼ଲେ ବୋଲି ନାଇଁ ହୁଏ। ଆର୍ ଇଟା ଦେଖୁନ୍, ଘି ତାର୍ ଇଟା ପରଟା ନୁ ଏଟା ଦେଇ ଦଉଛେଁ। ଏକ୍ଚୁଆଲି ଆମର୍ ବଡ଼୍ ନିନି ଲାଗି ଘି ମାନେ ଅନା ହେଇଥିଲା, ସେ ଟିକେ ଖାଏଲେ ତେଲ୍ ତୁଲା ଟିକେ ଇଟା ଭଲ୍ ନାଇଁ ବୋଲି ଘି ଟିକେ ହେଟା ଅନା ହେଇଥିଲା। ବେଲେ ଇଟା ଏନ୍ତା ହିସାବେ ଇଟା ପରଟା ହେଟା କରିଦଉଛେଁ। ଆର୍ ଦେଖୁନ୍, ଟିଫିନ୍ ନ ହେଟା ଭରି ଦଉଛେଁ। ଆଉର୍ ସନ୍ତଲା ଘୋଲି ହେଟା ଦେଇଦେମି। ଆଉର୍ ଇଟା ଟିଫିନ୍ ରେଡ଼ି କରିଦେଲିନ। ଆଉ ତାପରେ ହେଟା ସନ୍ତଲା ଦେଇକରି ହେଟା ଦେଇଦେମି। ଆଉ ତାପରେ ଆମର୍ ନିନିର୍ ଲାଗି ହେଟା ବାଢ଼ିଦେମି ଯେ ସେ ଗଲେ ସ୍କୁଲ୍ ଯିବାର୍ ତାର୍ ଟାଇମ୍ ହେଇଗଲାନ, ସେ ଖାଇକରି ଯିବା। ତାପରେ ମୁଇଁ ଟିକେ ପୂଜା ଧଜା ହେଟା କର୍ମି। ଆର୍ ତାପରେ ଇଟା ସମକୁ ବଟେଇ ସାରଲେ ଟିକେ ଶାନ୍ତି ହିସାବେ ପୂଜା କଲେ ଟିକେ ଭଲ୍ ଲାଗ୍ସି। ଦିନେ ଦିନେ ଆଘରୁ ଘୋଲି କରିଦେସିଁ, ଆର୍ ଦିନେ ଦିନେ ଏନ୍ତା ଲେଟ୍ ହେଇଗଲେ ପଛେ ଘୋଲି କରସିଁ, ଯେନ୍ ଦିନ ଯେନ୍ତା ହେ। ଆଉ ଆଜ୍ଞା ଖାଇକରି ଯିବାର୍ ଥିଲା ବେଲେ ମୁଇଁ ଆଜ୍ ଜଲ୍ଦି ହେଟା କରିଦେଲିନ। ଆର୍ ତାପରେ ପଛକ ଟିକେ ପୁଛାପୁଛି ହେଟା ରଖିଥିଲି ବେଲେ ଏଇଟା ତାପରେ ପୁଛାପୁଛି ଟିକେ କରିଦଉଛେଁ। ଆର୍ ତାପରେ ମୁଇଁ ଗଧା ଗୁଧି କର୍ମି, ଆର୍ ତାପରେ ପୂଜାପୂଜି ହେଟା କର୍ମି। ଆର୍ ଆମର୍ ନିନିର୍ ଲାଗି ତାପରେ ବାଢ଼ି ଦେମି ଯେ ସେ ଖାଇକରି ସ୍କୁଲ୍ ଯିବା। ଆର୍ ଏଇଟା ଦେଖୁନ୍, ଫୁଲ୍ ଫୁଲା ହେଟା ମୁଇଁ ଅଲଗେଇ ଉଲଗା ସାଇଲିନ, ଆର୍ ମହାପ୍ରଭୁ ବାସନ୍ ବୁସନା ମାଜି କରି, ତାପରେ ଏଇଟା ଘର୍ ପୁଛି କରି, ତାପରେ ହେଟା ମୁଇଁ ସବୁ ଏଇଟା ଚନ୍ଦନ୍ ସିନ୍ଦୁର୍ ଏଇଟା କରି କରି ପୂଜା ଟିକେ କରଛେଁ। ଆର୍ ପୂଜା ଟିକେ କଲେ ଭଲ୍ ଲାଗ୍ସି। ଆର୍ ମହାପ୍ରଭୁଙ୍କୁ ହେଲେ ଟିକେ ଟାଇମ୍ ଦେବାର୍ କଥା। ଆର୍ ହରବରେ ହରବରେ କଲେ ଟିକେ ଭଲ୍ ନାଇଁ ଲାଗେ। ବେଲେ ଏଇଟା ପୂଜାପୂଜି ମୁଇଁ ହେଟା କରୁଛେଁ। ଆର୍ ତାପରେ ଇଟା ଆମର୍ ସେ ନଡ଼ିଆ କତା ସରିଯାଇଛେ ବେଲେ ଧୂପ ଟିକେ ନାଇଁ ଦେଇନ। ଆଉ ତାପରେ ହେଟା ଇଟା ଧୂପ୍ ଖାଡ଼ି ଟିକେ ହେଟା ଦେଇକରି, ତାପରେ ଶଙ୍ଖ ଶୁଙ୍ଖା ଫୁକିକରି ହେଟା ତାପରେ ଟିକେ ମହାପ୍ରଭୁଙ୍କୁ ହେଟା ଜୁହାର୍ ଜୁରି କରି କରି ମୋର୍ ପୂଜା ହେଟା ସାରିଦେଲିନ। ଆର୍ ଡେଲି ମୁଇଁ ହନୁମାନ ଚାଲିସା, ତାପରେ ଯେ ଇଟା ମା'ଙ୍କର ଗୀତ, ଏନ୍ତା ବାବାଙ୍କର ଗୀତ ହେନ୍ତା ମୁଇଁ ଗାଏସି 10-15 ମିନିଟ୍ ତାର୍ ମାନେ। ଆଉ ତାପରେ ଇଟା ଦେଖୁନ୍, ମୁଇଁ ଏଟା ଧୂପ୍ ଖାଡ଼ି ଏଟା ଦେଖେଇ ଦଉଛେଁ। ଆର୍ ତାପରେ ଏନ୍ତା କରି ପୂଜାପୂଜି ସାରିଲିନ ଏଟା। ତାପରେ ଆମର୍ ନିନି ହେଟା ଖାଇକରି ଯିବା ବେଲେ ତାର୍ ଲାଗି ହେଟା ବାଢ଼ି ବୁଢ଼ା ଦେମି। ସଖାଲ୍ ଘେକ ବଢ଼ା ହରବର୍ ଥିସି, କାଣା ହେସି ଜଲଖିଆ ଘଲି କରବି ଆର୍ ଭାତ୍ ତିଉନ୍ ଘଲି ରାନ୍ଧବି ବେଲେ ତାପରେ ହେଟା ସବୁ ହରବରେ ହରବରେ କଲେ ଯାକି। ତାପରେ ଇଟା ଆମର୍ ନିନି ଖାଇ ଖୁଆ କରି ହେଟା ଗଲା। ତାପରେ ମୁଇଁ ପୂଜାପୂଜି କଲି, ସବୁ ସାରିଦେଲିନ। ଆର୍ ଇଟା ତାପରେ ଯେତ୍କି ବାସନ୍ ବୁସନା ହେଟା ପଡ଼ିଥିଲା, ସବୁ ଇଟା ମୁଇଁ ମଜାମୁଜି କରିଦଉଛେଁ। ଆର୍ ଆଏଜ୍ ତ ଏକେସାରି ମୁଇଁ ରାନ୍ଧିଦେଲି। ଆଜ୍ଞା ବଢ଼େ ପୁରୁ ଖାଇକରି ଯିବାର୍ ଥିଲା ବେଲେ ଖାଇକରି ଗଲେ। ଆର୍ ସେ ଆମର୍ ନିନି ତାପରେ ଖାଇକରି ସେ ପରଟା ଧରିକରି ହେଟା ଗଲା। ଆଉ ତାପରେ ଇଟା ମୁଇଁ ମଜାମୁଜି କରିଦଉଛେଁ। ଆର୍ ଅଧା ମଜାମୁଜି କରିଦେଲେ ତାପରେ ଭଲ୍ ଲାଗ୍ସି, ବେଶୀ ପଡ଼ିଥିଲେ ଭଲ୍ ନାଇଁ ଲାଗେ। ଆର୍ ତାପରେ ମୁଇଁ କାଚ ବାଟଟା ଗଲେ ହେଟା ରଖିଦେଇଛେଁ, ବୁତରେଇ ଦେଇଛେଁ। କାଣା ହେସି, ସଖାଲୁ କଚାକୁଚି କଲେ ଟିକେ ଡେରି ହେଇଯାଏସି ବେଲେ ଏଟା ଜଲ୍ଦି ଜଲ୍ଦି ମୁଇଁ ଗଧା ଗୁଧି କରି କରି ତାପରେ ସବୁ ଇଟା କଲି। ତାପରେ ସୁସ୍ତା ଟିକେ କାଚଲେ ଗଲି ଚଲସି। ଆର୍ ତାପରେ ଆଏଜ୍ ଇଟା ଟିକେ ଟିକେ ଖରା ଇଟା ଦେଖାଲାନ, ପାଏନ୍ ଟିକେ ଟିକେ ବର୍ଷୁଥିଲା, ହେଲେ ଟିକେ ଟିକେ ଖରା ଖରା ମୁଇଁ ତାର୍ କଲାନ ବେଲେ ଇଟା ଯେତ୍କି ମୁଇଁ ବୁତରେଇଥିଲି, ତାର୍ ମାନେ ଡେଲି ଯେତ୍କି ବାହାରସି ହେତ୍କି କାଚସି, ନାହେଲେ ସବୁ ତ କଚାକୁଚିରଟା ଅଛି। ବେଲେ ଡେଲି ଆମେ ଯେତ୍କି ୟୁଜ୍ କରସୁଁ, ସେତ୍କିରେ ତାର୍ ମାନେ ଇଟା କଚାକୁଚି କରିଦଉଛେଁ। ଆର୍ କାଲିରଟା ଗଲେ ଅଧା ନୁହେଁ ଶୁଖିତେଲ୍ ବେଲେ ସବୁ ନେଇକରି ହେଟା ଉପରେ ଟିକେ ଦେଇଦେମି ବୋଲଛେ। ଖରା ଟିକେ ଟିକେ, ଝାଞ୍ଜ ଟିକେ ଟିକେ କଲେ ଗଲେ ସେଟା ଶୁଖି ଯାଏସି, ନାହେଲେ ଟିକେ ସ୍ମେଲ୍ ଦେସି, ନାଇଁ ଟିକେ ଭଲ୍ସେ ଶୁଖ୍ଲେ। ବେଲେ ଇଟା ଦେଖୁନ୍, ସବୁ କଚାକୁଚି ହେଟା କରିଦଉଛେଁ। ଆଉ ସଖାଲର୍ କବାର୍ କାମ୍ ସବୁ, ସଖାଲ୍ ବେଲିର୍ କବାର୍ କାମ୍ ସବୁ ଏନ୍ତା ଥିସି। ଆର୍ ଉପର୍ ବେଲି ପଛକର୍ ଟିକେ ଉସ୍ତାରେ। ଆଉ ଇ ସବୁ ନାଇଁ କଲେ ଗଲେ ଭଲ୍ ନାଇଁ ଲାଗେ, ଇଥିର୍ ଲାଗି ଟାଇମ୍ ଯାଏସି। ଆର୍ ଇଟା ଦେଖୁନ୍, ଉପର୍କେ ହେଟା ଆନ୍ଲିନ। ଆଉ ଇଟା ଶୁଖେଇ ଶୁଖା ସବୁ ନଉଛେଁ। ଆର୍ ଖରା ତ ହେତ୍କି ନାଇଁ କରବାର୍, ହେଲେ ଗଲେ ଟିକେ ଝାଞ୍ଜ ମିତାର୍ନୁ ଗଲେ ଶୁଖି ଯାଏସି। ଏଇଟା ସବୁ କାଲିରଟା ଅଧା ଥିଲା, ଆର୍ ଆଜିରଟା ସବୁ ଏଟା ଶୁଖେଇ ଶୁଖା କରି ଦେଖୁନ୍, ତଲ୍କେ ମୁଇଁ ଏଇଟା ଆସିଲିନ। ଆଉ ଏଇଟା ତାପରେ ସବୁ କବାର୍ କାମ୍ ହେଟା ସକାଲ୍ ବେଲଟା ଏଇଟା ସଲାନୁ। ଆର୍ ଆଜିର ଭିଡ଼ିଓ ଏତ୍କି ଥିଲା। ଭିଡ଼ିଓ ତ ଦେଖଲେ, ଭଲ୍ ଲାଗଲେ ଲାଇକ୍, ସେୟାର୍, କମେଣ୍ଟ କରବେ ଆର୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ରହେଲି, ଜୁହାର୍, ଜୟ ମା ଚରଦାଇ।